ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ମୁଇଁ ପିଙ୍କି ସ୍ୱାଗତ କରୁଛେ ଆମର୍ ଚ୍ୟାନେଲ୍ ପିୟୁଷ ଖଲି ବ୍ଲଗ୍କେ। ଆମେ ତ ଭଲ୍ ଅଛୁଁ, ଆପଣମାନେ ବି ଭଲରେ ଥିବେ। ଆଉ ଆଜ୍ ବାର ହଉଛେ ମଙ୍ଗଳବାର। ଆଉ ଇଟା ମୁଇଁ ଏଖେନ୍ ଭିଡିଓଟା ଷ୍ଟାର୍ଟ କରୁଛେଁ। ଇଟା 12 ବଜଲାନ। ଆଉ ବାବୁର ସ୍କୁଲ ନୁ ଆଏବା 12:30 ବଜେ। ଯିମା ନେଇ। ଆଉ କାଣା, ଆଉ ଆଜ୍ ହେନ୍ତା କିଛି ନି ଦେଖେଇ, ରନ୍ଧା ବଢ଼ା ନି ଦେଖେଇନ, କେତେ ସବୁଦିନ ଦେଖଉଥିବ। ଖାଲି କାଁ କାଁ ରାନ୍ଧିଛୁଁ ଦେଖେଇଦେଲି ଆପଣମାନଙ୍କୁ। ଆଜ୍ ରାନ୍ଧିଛୁଁ କୁଲୁଥ୍ ଦାଏଲ୍, ଆଉ କର୍ଲା ଭଜା, ଆଲୁ ଭଜା, ସୁର୍ଷୋ ଶାଗ୍ ରନ୍ଧା ହେଇଛେ ଆଜକା। କୁଲୁଥ୍ ଆନିଥିଲେ ଯେ କେଭୁନୁ ନି ରାନ୍ଧୁଥିଲୁ। ସଭେ ଥିଲେ ଠିକ୍ ରାନ୍ଧି ହେସି, ପଲେଇଥିଲେ ଇଗୁରା କାମ୍ ଘର୍ ଗଙ୍ଗା ଭୁଜି ଲାଗି ଭାଗିଥନ୍ ବେଲେ ତ କେନେ ଆଉ ରନ୍ଧା ରନ୍ଧି ନି କରିନ, ସେ ଦାଏଲ୍ଟା ଥିଲାନ। ବେଲେ ଆଜକା ସଭେ ଅଛୁଁ ବେଲେ ରାନ୍ଧି ଦେସୁଁ କହେଲୁ, କୁଲୁଥ୍ ଦାଏଲ୍ ରାନ୍ଧିଛୁଁ। ଏଖେନ୍ ନୂଆ ନୂଆ କୁଲୁଥ୍ ଦାଏଲ୍ ବହୁତ୍ ଟେଷ୍ଟି ଲାଗୁଥିଲା। ଏଇଟା ଦେଖୁନ୍, କୁଲୁଥ୍ ଥି ବାଇଗନ୍ ପାତଲ୍ ଆଉ ମାଖନ୍ ଖଣ୍ଡେ ଦେଇ ଦେଇଥିଲୁ। ଆଉ ଲାଷ୍ଟକେ ହେଲା ବେଲେ ମସ୍ତ ଲେସୁନ୍, କଞ୍ଚା ମିର୍ଚା ଆଉ ସୁର୍ଷୋ ପରଝିକିରି ଧନିଆ ପତର୍ ଟିକେ ଦେଇଥିଲୁ। ଆଉ କୁଲୁଥ୍ ଦାଏଲ୍ ସଙ୍ଗେ ଆଲୁ ଭଜା ବହୁତ୍ ଟେଷ୍ଟି ଲାଗ୍ସି। ଇଟା ଆଲୁ ଭଜା ବି ଟିକେ ଭାଜି ଦେଇଥିଲୁ। ଆଉ ଏଇଟା କର୍ଲା ଥିଲା, ପାଚି ଯିସି ବେଲେ ରାନ୍ଧି ଦେସୁଁ କହେଲୁ, କାଁ କରବ, ଏଇଟା ବି ରାନ୍ଧିଦେଲୁ। ବାବୁକେ ନେଇକି ଏନେକେ ଆସ୍ବା ଏଖେନ୍। ସେ ନନୀ ଘରର୍ କିଏ ଗୁଟେ ନେଇକି ଯାଇଛନ୍, ତାର୍ ବାପା ନା ତ ତାର୍ ମା ଯାଇଥିବେ ନେଇକି। ଦୁହିଟା ଛୁଆକେ ଆନବେ ବେଲେ ମୁଇଁ, ଆମର୍ ଘରଟା ଟିକେ ଭିତ୍ରେ ଅଛେ ବେଲେ ଇଟା ମୁଇଁ ଇ ବାଟ୍କେ ପଲେଇ ଆଇଛେଁ। ଇଟା ସେ 5 ବଜିଥିଲାନ ବେଲେ ରାତିରେ ରାନ୍ଧବାର୍ ଲାଗି ଇଟା ପନିର୍ ଥିଲା ଖଣେ ବାଗିର୍, ବେଲେ ଖଣେ ରାନ୍ଧମା ଆଉ ଇଟା ଅଲଗା ଦିନେ ରାନ୍ଧମା, ସବୁ ନି କାଟିନ, ଖୁବ୍ ହେଇଯିବା। ଏଥି ଫୁଲକୋବି, ବିନ୍ସ, ଆଲୁ, ସେ ମଟର ଚନା ବି ଥିଲା, ଦେମା ବେଲେ ଖୁବ୍ ହେଇଯିବା କହିଲେ ଏଖଣେ ରଖିଦେଲି, ଏଖଣେ ଏଇଟା କାଟି ଦଉଛେଁ। ଆଉ ପନିର୍ ଚଲ ରାନ୍ଧମା, ପନିର୍ ରେସିପି ଦେଖମା। ଏଇଟା ଦେଖୁନ୍, ପନିର୍ କାଟି ଦେଇଥିଲି ପିସ୍, ଛୋଟ୍ ଛୋଟ୍ ପିସ୍, ଏଇଟାକେ ତେଲ୍ ଥି ଫ୍ରାଏ କରିଦଉଛେଁ। ଆଉ ସବୁ ଫୁଲକୋବି, ବିନ୍ସ, ଆଲୁ ସବୁକେ ଫ୍ରାଏ କରିଦେବି। ଏଇଟା ମୋର୍ ପନିର୍ ବେଶୀ ବ୍ରାଉନ୍ ନି କରିନ, ହାଲକା ହାଲକା କରିଦେଇଛେଁ ଏଇଟା ପନିର୍କେ। ସବୁ ପନିର୍କେ ଭାଜିଦେବି, ସବୁ ଫୁଲକୋବିକେ ବି। ସବୁଥିର୍ ଭିଡିଓ ଟିକେ ଟିକେ କରିଦେଇଛେଁ। ଆଉ ସବୁ ଭିଡିଓ କଲେ ତ ବହୁତ ଲମ୍ବା ହେଇଯିସି। ଏଇଟା ସବୁ ଗୁରାକେ ଭାଜି ଭୁଜା ସାରିଦେଲି। ଆଉ ସେତିକା ଏଇଟା କରେଇ ମଢ଼େଇକିରି ଦେଖୁନ୍, ହେଇ କରେଇ ଥିନ ତେଲ୍ ଗୁରା ଥିଲା, ସବୁ ଛାନଲା ହେଇଥିସି ବେଲେ ବେଶୀ ତେଲ୍ ନି ଦେଇ, ହେଇ ଥିଲା ତେଲ୍ ଥିନ ଏଇଟା ପିଆଜ୍ ଆଉ ତେଜ୍ ପତର୍କେ ଦେଇ ଦେଇଛେଁ, ଟିକେ ଭାଜି ହେବା ଭଲ୍ କରି। ଆଉ ସେଥି ଅଦା, ଲେସୁନ୍, ଜିରା, ଶୁଖା ମିର୍ଚାର ପେଷ୍ଟ ବନେଇଥିଲି, ସେଟାକେ ଦେଇ ଦଉଛେଁ। ଆଉ ଭଲ୍ସେ ଭାଜିଦେବି, ଆଉ ହଲ୍ଦି ଦେଇଦେବି 2 ଚାମଚ ଲାଗ୍ବା ଲେଖେ, ଆଉ ଭଲ୍ସେ ଏଇଟା କଷିଦେବି। ଏଥି ହଲ୍ଦି ଦେଇଦେଲା ବାଦ୍ ଏଥି ସେ କାଶ୍ମୀର କଲର୍ 2 ଚାମଚ ବି ଦେଇଦେମା। ଆଉ ସେଥିକା ଯେନ୍ ପନିର୍ ଯେନ୍ ରଖିଥିଲି ଚାର୍ ପାଞ୍ଚ ପିସ୍ ପନିର୍କେ କଞ୍ଚାଟା, ସେ ପନିର୍ ଆଉ ଟମାଟର୍ ଗୁଟେକେ କାଟିକିନା ରଖିଛେଁ, ସେଟାକେ ଗ୍ରାଇଣ୍ଡିଙ୍ଗ୍ କରିଦେବି ଆଉ ଏଥି ପେଷ୍ଟ ବନେଇଦେବି। ଭଲ୍ ଲାଗ୍ସି, ଟିକେ ମିଠା ମିଠା ଲାଗ୍ସି ସେ ପନିର୍ ପେଷ୍ଟ କରିଦେବ ହେଲେ। ଏଇଟା ଦେଖୁନ୍, ମୋର୍ କଲର୍ ବଢ଼ିଆ। ଏଇଟା ଦେଖୁନ୍, ମୁଇଁ ପନିର୍ ଆଉ ହେ ଟମାଟର୍ ଦେଇକିନା ଏଇଟା ପିସି ଆନି ହେବି। ଦେଖୁନ୍, ମୋର୍ ପନିର୍ ଆଉ ଇ ଟମାଟର୍ ପେଷ୍ଟ ମସ୍ତ ପୁରା ପାଲିସ୍ କରିକିରା ପିସି ଦେଇଛେଁ, ଆଉ ଇଟା ମସଲା ଥି ଦେଇ ଦଉଛେଁ। ବଢ଼ିଆ ହେଇଗଲା ଦେଖୁନ୍, ଟିକେ ମସଲାଟା ଖୁବ୍ ହେବା। ବେଶୀ ପିଆଜ୍ ଲେସୁନ୍କେ ହେଲେ କେତେ ଦଉଥିବ, ଟିକେ କମ୍ ଥିଲା ମସଲାଟା, ଇ ପେଷ୍ଟଟା ବେଶୀ ଥିଲା। ଆଉ ଭଲ୍ସେ ପୁରା ଭାଜି ହେବା। ଆଉ ଏଥି ସେ ଗ୍ରୀନ୍ ମଟର୍ ଗୁରା ଥିଲାନ, ନି ଦେଇଥିଲି, ଏଖେନ୍ ଦେଇଦେବି। ଆଉ ନୁନ୍ ପକେଇଦେବି, ଭଲ୍ସେ ଟିକେ ଭାଜି ହେବା, ସେ ମଟର୍ଟା ସିଝବା। ସବୁ ତ ଆଉ ଗୁରା ଫ୍ରାଏ କଲା ବାଲା ବେଲେ ଇଟା ଦେଖୁନ୍, ଇଟା ମୁଇଁ ଧୁଇଦେଲି ମଟର୍ ଚନାକେ, ଆଉ ଏଖେନ୍ ଦେଇଦେବି ଇଟା ମସଲା ଥି, ଆଉ ନୁନ୍ ପକେଇକରି ଟିକେ ସିଝବାର୍ ଲାଗି ଦେବି। ଭଲସେ ଦେଖୁନ୍, ମୋର୍ ସେ ମସଲା ଆଉ ଚନାଟା ଭଲସେ ଭାଜିଗଲା, ସିଝି ହେଇ ଭିଜେଇଛେ। ବେଲେ ଏଥି ମୁଇଁ ଯେନ୍ ଶାଗ୍ ତୁରୁଡ଼ାକେ, ଫୁଲକୋବି, ଆଲୁ, ବିନ୍ସକେ ସବୁକେ ଏଥି ପକେଇଦେବି। ଆଉ ଭଲସେ ପୁରା ଟିକେ କଷି ହେବାର୍ ଲାଗି ଦେବି। ଆଉ ଏଥି ପନିର୍ ମସଲାକେ ବି ପକେଇଦେବି। ଆଉ ଲାଷ୍ଟକେ ପନିର୍କେ ଆଘରୁ ନି ଦିଆ, ଲାଷ୍ଟକେ ପନିର୍କେ ଦେବି। ଆଉ ସେନୁ ପାଏନ୍ ଟିକେ ଦେଇକରି ଭଲସେ ଫୁଟେଇଦେବି। ଆମର୍ ପନିର୍ ତରକାରୀ ରେଡ଼ି ହେଇଯିବା। ଆଉ ଆପଣମାନେ ବି ଥରେ ଟ୍ରାଏ କରିକି ଦେଖିବେ, ବହୁତ ଟେଷ୍ଟି ଲାଗୁଥିଲା। ଆମର୍ ଭିଡ଼ିଓ ଯଦି ଭଲ୍ ଲାଗ୍ଲେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିକିରି ବତାବେ। ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର ବି କରିଦେବେ। ଏଇଟା ଗ୍ରୀନ୍ ମଟର୍ ଗୁରା ଟିକେ ବେଶୀ ହେଇଯାଇଥିଲା, ଥିଲା ବେଲେ କାଁ କରବି କହିଲି, ଆଉ ଦେଇଦେଇଥିଲି ଖୁବ୍ ଟିକେ। ନା ତ ଏତ୍କି ଗ୍ରୀନ୍ ମଟର୍ ନି ଦେବାର୍ କଥା, ଟିକେ କମ୍ ଦେବାର୍ କଥା, ବେଲେ ମୁଇଁ ଏଇଟା ଖୁବ୍ ଦେଇ ଦେଇଥିଲି। ଆଉ ଏଇଟା ଭଲସେ କଷି ହେଇଗଲା, ସେନୁ ପାଏନ୍ ଟିକେ ଦେଇଦେଲି। ଆଉ ସେଦି ଭିଡ଼ିଓ ବି ନି କଲି, ବାବୁ ମୋବାଇଲ୍ ନେଇଗଲା ବେଲେ। ଆଉ ପନିର୍କେ ପକାଲିଟା ନି ଦେଖେଇନ, ଆଉ ସେନୁ ଇନୁ ମୋବାଇଲ୍ ତ ନେଇଗଲା ବେଲେ ଆଉ କାଁ କରବି। ଆଉ ସେନୁ ଆର ଦିନ ଇଟା ହେଇଗଲା ବୁଧବାର ଦିନ ସକାଲୁ ବାବୁ ସ୍କୁଲ ଯାଇଥାଏ, ସ୍କୁଲ ନ ବଦମାସ ହଉଥିଲା ବେଲେ ଟିକେ ଭିଡ଼ିଓ କରିଦେଲି। ଆଉ ହେଇଗଲା, ଚାଲ ଭିଡ଼ିଓଟା ଇନେ ଏଣ୍ଡ କର୍ମା, ଆଉ ଗୁଟେ ଦେଖା ହେମା ଆଉ ଗୁଟେ ନୂଆ ଭିଡ଼ିଓ ଥି।